ଶନି ବାମୁନ କେ ଜାନିଛୁ କି ନି? ଶନି ବାମୁନ ତତେ ବିହା କରମି ବୋଲୁଥିଲା। ଧ୍ରୁବ। ହଁ। କେନ୍ତା କରବୁ ତୁଇ, ବିହା ହେବୁ କି ନି? ଗୁଟେ ଆନ। ଆଉ ଗୁଟେ ଆନବୁ? ଟୁକେଲ କେବେ ଦେଖିଯିମା? ହେଁ? ହେନଟା ପଟାବୁ ତୁଇ? ହଁ, ପଟେ ମାନ। ହେ ବୋ। ଜିନ୍ସ ପ୍ୟାଣ୍ଟ ପିନ୍ଧି କରି ଗଲା ତ ବୋ। ଜିନ୍ସ ପ୍ୟାଣ୍ଟ ପିନ୍ଧବୁ କି କାଣା ପିନ୍ଧବୁ? ହେଁ? ତଥାପି ବି ତୁଇ କେନ୍ତା କରବୁ କହ ତ? ଏ, ତୁଇ କାଣା ଦେବୁ ତାକେ? କାଣା ଦେବୁ? ହେଁ? ତୁଇ କାଣା ଦେବୁ? ଘୁଷୁରା। ନେ, ତୁଇ କାଣା ଦେବା? ଘୁଷୁରା। ଯେ ତୁଇ ବରାତ ଯିବୁ କି ନି? ବରାତ ଆଇବୁ ସିଆଡ଼ୁ କି ଇଆଡ଼ୁ ଯିବୁ? ବେଡ଼ା ହେବ, ବସ୍ ଘେ ହେବ। ହଁ। ଯେ ଶୁନ୍ ତ। ତୁଇ କେନ୍ତା କରବୁ କହ ତ? ତୋର୍ ଲାଗି ଶନି ବାମୁନ ଟୁକେଲ ଦେଖିଛୁ କି? ନାଇଁ ହୁଏ। ବରଗଡ଼ ଖୁବ କେନ୍ତା ଲାଗେ? ହେନ୍ତା। ପଟେଇ କରି ଟୁକେଲ ଆନମି ବୋଲଛି। ଇଟା କାଁ, ଇଟା କାଁ? ଝୁଲୋପାଲି। ହେଁ? ଝୁଲୋପାଲି। ଝୁଲୋପାଲି। ଝୁଲୋପାଲି ତ ଇନୁ ଅଛି, ବନପାଲି ଆଗଡ଼େ। ହେଁ? ଭେଡ଼ା, ଭେଡ଼ା। ଭେଡ଼ା ନ ବିହାବୁ? କେନ୍ତା ଟୁକେଲ? ହେଁ? ଭଲ୍ ଟୁକେଲ? ଯେ କେବକେ ତୋରଟା ବରାତ ଯିମା? ବଡ଼ା ଆସନ୍ତା ପାରି ହେବା। ହେଁ? ଆସନ୍ତା ପାରି। ଯେ ଲଗନ ସୁଝେ ବୋଲନୁ? ଲଗନ ମାଘ ପୁନି ହଉଛେ। ମାଘ ପୁନି କେ? ହଁ। ଯେ ଡିଜେ ନେବୁ କି ବଜା? ଡିଜେ ନେବା। ତୋର ସଲା କେତେଟା? ମୁଇଁ ଦେଖି, କେତେ ପିଲା ଦେଖି। ହେନ୍ତା। ପଟା ଦେ, ହେଡ଼କି ଦଉଛି। ହେନ୍ତା। ଯେ ତୋତେ ପରେ ଘୁଷୁରା ଚାର ହଲ୍ ଦେବେ ଚରାବୁ? କାଦୋ ଯିବେ। ହେଁ? କାଦୋ ବାଲି ଯିବ। କାଦୋ ବାଲି ଯିବୁ? ହଁ, କାଦୋ ବାଲି ଯିବ। ଓ, ତୁଇ ଘୁଷୁରା ଧରିକରି କାଦୋ ବାଲି ଯିବୁ? ହଁ, କମଳା ବି ଥିଲା। ଘୁଷୁରା ମାନଙ୍କର ସାଙ୍ଗେ କଥା ହେବୁ? ହେଁ? ଯେ ତୁଇ କେନ୍ତା କରବୁ କହ ତ?